Hello everyone, welcome to our channel Maths Beginning. ଆଜି ଆମେ ସପ୍ତମ ଶ୍ରେଣୀର ପୂର୍ଣ୍ଣ ସଂଖ୍ୟା ଟପିକ୍ କେ ନେଇକରି କ୍ୱେଶ୍ଚନ୍ସ ମାନେ କର୍ମା। ଦେଖୁନ୍, ଆମେ ଅଭ୍ୟାସ କାର୍ଯ୍ୟ ଆରମ୍ଭ ନି କରବାର୍ ତେଲ୍ ସପ୍ତମ ଶ୍ରେଣୀର, ତ ଇଟା ପହଲା ଆମେ କାଣା କର୍ମା, ଯେନ୍ ଆମର ପୂର୍ଣ୍ଣ ସଂଖ୍ୟା ଯେନ୍ ଆରମ୍ଭ ଅଛେ ସପ୍ତମ ଶ୍ରେଣୀର, ତ ସେନେ କ୍ୱେଶ୍ଚନ ମାନେ ଦିଆ ହେଇଛେ, କ୍ୱେଶ୍ଚନ ନମ୍ବର 1 ଆର୍ କ୍ୱେଶ୍ଚନ ନମ୍ବର 2। ତାପରେ ଯାଇକରି ଅଭ୍ୟାସ କାର୍ଯ୍ୟ ମାନେ ଆରମ୍ଭ ଅଛେ। ତ ପହଲା ଆମେ କାଁ କର୍ମା, ଇ କ୍ୱେଶ୍ଚନ ମାନକେ ବୁଝମା, କେନ୍ତା କରି ଇ କ୍ୱେଶ୍ଚନ ମାନକର ଆନ୍ସର ବନାବାର ଅଛେ ଯେ। ତ ଦେଖୁନ୍, ଇନେ କହିଛେ ଯେ, ଇଟା କ୍ୱେଶ୍ଚନ ନମ୍ବର 1 ରେ ଯିବା। ଇନେ କହିଛେ, ନିମ୍ନ ସଂଖ୍ୟା ରେଖାକୁ ଦେଖି ତଲେ ଥିବା ପ୍ରଶ୍ନ ଗୁଡ଼ିକର ଉତ୍ତର ସ୍ଥିର କର ବୋଲଛେ। ବଏଲେ ଇ ସଂଖ୍ୟା ରେଖାକେ ଆପଣ ମାନକେ ଦେଖବାର ଅଛେ, ଆର୍ ଯେନ୍ ବି ପ୍ରଶ୍ନ ମାନେ ଦିଆ ହେଇଛେ, ସେଟାକେ ଆମକେ ଉତ୍ତର ଲେଖବାର ଅଛେ। ଦେଖୁନ୍, ତ ପହଲା ଅଛେ କ୍ୱେଶ୍ଚନ ନମ୍ବର କ ରେ, +2 ଅପେକ୍ଷା 3 ବଡ଼ ସଂଖ୍ୟାଟି କିଏ ବୋଲଛେ। +2 କେନେ ଅଛେ ଦେଖୁନ୍ ତ, ଏଟା ହଉଛେ +2, ଡାଇରେକ୍ଟ ଇନକେ। +2 ଅପେକ୍ଷା 3 ବଡ଼ ସଂଖ୍ୟାଟି ବଏଲେ ତିନଟା ଅଧିକ ବଡ଼ଭା। ତ 2 ରୁ କେନକେ ଯିବେ? ତିନଟା ଏକକ ଯିବେ। 1, 2, 3। ବଏଲେ କେନେ ପଢ଼ନା ଆମେ? +2 ଅପେକ୍ଷା 3 ବଡ଼ ସଂଖ୍ୟାଟି ବଏଲେ 2 ରୁ 3 ଅଧିକା। ବଏଲେ ଆକ୍ଚୁଆଲି ଆନ୍ସର ଆମର କେତେ ପାଏମା? +5। ବୁଝିପାରଲେ? ଦେଖୁନ୍, ଖ ନମ୍ବର କାଣା କହୁଛେ? ଖ ନମ୍ବର କହୁଛେ, -3 ଅପେକ୍ଷା 7 ବଡ଼ ସଂଖ୍ୟାଟି କିଏ ବୋଲଛେ। ତ -3 କେନେ ଅଛେ ଦେଖୁନ୍ ତ, -3 ଅଛେ ଇନେ। ଆଉ ଇହାଦେ 7 ଅଧିକ, 7 ବଡ଼ ସଂଖ୍ୟାଟି ବଏଲେ କାଣା? 7 ଅଧିକ ନେମା। ତ ଇନେ କେତେ ଏକକ ଯିମା? 7 ଏକକ। 1, 2, 3, 4, 5, 6, 7। ତ ଆମେ କେନେ ପଢ଼ନା? 4 ଠାନୁ। ତ ଇନେ ଆମର ଆନ୍ସର ହେଇଯିବା +4। କେତେ କହିଥିଲା? -3 ଅପେକ୍ଷା 7 ବଡ଼ ସଂଖ୍ୟାଟି କିଏ ହେବା? +4 ହେବା। ଗ ନମ୍ବର କେ ଧ୍ୟାନ ଦେବେ। ଗ ନମ୍ବରରେ କହିଛେ, କେଉଁ ସଂଖ୍ୟାଟି +4 ଅପେକ୍ଷା 7 କମ୍? କେନ୍ ସଂଖ୍ୟା ତ ଆମେ ନି ଜାନି, କିନ୍ତୁ +4 ଅପେକ୍ଷା, ପହଲା କହିଛେ +4 କେ ଯଉନ୍ ବୋଲି, ଡାଇରେକ୍ଟ +4 କେ ଗନା ଇନକେ। ଆଉ ଇନେ କହିଛେ 7 କମ୍, ବଏଲେ 7 ଆମକେ କମାବାର ଅଛେ। ତ 4 ନେ ଥିନା ଆମେ 7 କମାମା, 1, 2, 3, 4, 5, 6, 7। ତ ଆମେ କେନେ ପଢ଼ନା? -3 ଠାନେ ପଢ଼ନା। ତ ଗ ନମ୍ବର ଉତ୍ତର ହେଇଯିବା -3। ଇନେ ଯେନ୍ କହିଥିଲା, କେଉଁ ସଂଖ୍ୟାଟି +4, +4 ଡାଇରେକ୍ଟ ଇନେ, 7 କମ୍ ବୋଲିଛେ ବଏଲେ 7 ଆମକେ କମାବାର ପଡ଼ବା। ତ ଆମେ ପହୁଞ୍ଚିମା ଉତ୍ତର -3 କେ। ଘ ନମ୍ବର ଦେଖୁନ୍, 0 ଅପେକ୍ଷା 5 ବଡ଼ ସଂଖ୍ୟାଟି ଚିହ୍ନଟ କର ବୋଲିଛେ। 0 କେ ଧରମା, 0 ଅପେକ୍ଷା 5 ବଡ଼ ସଂଖ୍ୟାଟି ଚିହ୍ନଟ କର। ତ 0 ଥିନ୍ ଆମେ 5 ଏକକ ଯିମା, 1, 2, 3, 4, 5। ତ କେନେ ପଢ଼ମା ଆମେ? 5 ଏକା ପଢ଼ମା। ତ ଆମର ଉତ୍ତର ହେଇଯିବା +5 ବା 5। ҥ ନମ୍ବର ଦେଖମା, କେଉଁ ସଂଖ୍ୟାଟି 0 ଅପେକ୍ଷା 4 କମ୍? ҥ ନମ୍ବର କାଣା କହିଛେ? କେନ୍ ସଂଖ୍ୟାଟା 0 ଅପେକ୍ଷା 4 କମ୍ ବୋଲିଛେ। 4 ଏକକ ଆମକେ ପଛକେ ଯିମା, 1, 2, 3, 4। ତ କେନେ ପଢ଼ନା ଆମେ? -4। ତାହେଲେ ତାର ଅର୍ଥ ଇନେ କେଉଁ ସଂଖ୍ୟାଟି 0 ଅପେକ୍ଷା 4 କମ୍ ବଏଲେ -4 ବୋଲବେ। ҥ ଗଲା, ଇହାଦେ ଆମେ ଦେଖମା ଚ। +5 ଅପେକ୍ଷା ସାନ ହୋଇଥିବା ସଂଖ୍ୟା ସୂଚକ ବିନ୍ଦୁଟି +5 ସୂଚକ ବିନ୍ଦୁର କେଉଁ ପାଖରେ ରହିବ? ଦେଖୁନ୍, +5 ଅପେକ୍ଷା ସାନ ହୋଇଥିବା, ତ ଇନେ ଯେନ୍ +5 ଅଛେ, ଇତାନୁ ସାନ ସଂଖ୍ୟା ମାନେ +5 ସୂଚକ ବିନ୍ଦୁର କେନ୍ ଆଡ଼େ ରହେବେ କହୁନ୍ ତ? ଇଆଡ଼େ ରହେବେ କି ନି ରହୁନ୍? +5 ର ସାଡ଼କେ ତ ସବୁ ବଡ଼ ସଂଖ୍ୟା ହେ, +5 ର ଇଆଡ଼େ ଯାହା ବି ରହେବେ, ସବୁ +5 ରୁ ଛୋଟ ସଂଖ୍ୟା ବା ସାନ ସଂଖ୍ୟା। ତ ଇଟା ଯଦି ମୁଇଁ ଏନ୍ତା ରହେମି, ଇଟା ହେଇଯିବା ମୋର୍ ବାମ ଆଉ ଇଟା ହେଇଯିବା ଡାହାଣ। ତ ଚ ନମ୍ବର ଉତ୍ତର ଆମେ କାଣା କହିପାରମା? ବାମ ଆଡ଼େ ସବୁ ରହିବ, ବାମ। ତାପରେ ଦେଖମା 6 ନମ୍ବର, ଦୁଇଟି ସଂଖ୍ୟା ଚିହ୍ନଟ କର, ଯେଉଁ ସଂଖ୍ୟା ଦୁଇଟି ମଧ୍ୟରେ ପାର୍ଥକ୍ୟ 8, ଏଭଳି ଅଧିକ ଯୋଡ଼ା ସଂଖ୍ୟା ପାଇପାରିବା କି ବୋଲିଛେ। ତ ଆମକେ ଏନ୍ତା ଦୁଇଟା ସଂଖ୍ୟା ଯୋଡ଼ା ନରବାର ଅଛେ, ଯେନ୍ଟା କି ତାକର ପାର୍ଥକ୍ୟଟା 8 ହଉଥିବାର କଥା। ଦେଖୁନ୍, ଭାବି ନଉନ୍ ମୁଇଁ ଗୁଟେ ସଂଖ୍ୟା ଯୋଡ଼ା ନେଇଗନି, 2 କେ ନେସି ଇଥିରୁ, ଇନ +2 କେ ନେତି, ଆଉ ଇନେ କାଁ କରତି, 6 ଆର୍ ଇନେ ନେଇଯିମି -6। ତ ଇମାନଙ୍କର ପାର୍ଥକ୍ୟ କେତେ ହେବାର କଥା? 8 ହେବାର କଥା। ପାର୍ଥକ୍ୟ 8 ହଉଛେ କେଁ ଦେଖୁନ୍ ତ, 1, 2, 3, 4, 5, 6, 7, 8। ପାର୍ଥକ୍ୟ 8 ହଉଛେ, ବିଲକୁଲ ହଉଛେ। ତ ଇନେ ଆମେ କହିପାରମା -6 ଆଉ +2, ଇଟା ଗୁଟେ ଯୋଡ଼ା ମିଲଲା। ଆଉ ଆମେ ପାଇପାରମା କେଁ ବୋଲଛେ, ଆମକେ କ୍ୱେଶ୍ଚିନ୍ କହିଛେ, ଆଉ ଅଧିକ ଯୋଡ଼ା ପାଇପାରବେ କେଁ ବୋଲଛେ। ଦେଖୁନ୍ ପାଇପାରମା କେଁ? ଇ ସଂଖ୍ୟା ରେଖାରେ ଆମକେ ନୁରବାର ଅଛେ। ଯଦି ମୁଇଁ 5 କେ ଧରତି, 5 ସାଙ୍ଗେ 3 ହେଇପାରବା କେଁ? ବିଲକୁଲ ହେଇପାରବା। 5 3 ବି ତ 8 ହେ, ତ -5 ଆର୍ +3, ଇଟା ବି ଗୁଟେ ଯୋଡ଼ା ହେଇପାରବା। ହେଲା, 4 ଆର୍ 4 ପାଇପାରମା କେଁ? ବିଲକୁଲ ପାଇପାରମା। -4 ଆର୍ +4, ଏମାନଙ୍କର ବି ପାର୍ଥକ୍ୟ କେତେ ହେବା? 8 ଏକା ହେବା। ଦେଖୁନ୍, 6 ରୁ 2, ଇଟା 8 ହେଇଯିବା, 5 3, ଇଟା ବି 8 ହଉଛେ, 4 4, ଇଟା ବି 8 ହଉଛେ। ତ ଇ ଯୋଡ଼ା ମାନେ ଯେନ୍ ଅଛନ୍, ଇଟା ମାନଙ୍କର ପାର୍ଥକ୍ୟଟା କେତେ ହେବା? 8 ଏକା ବାହାରିବା। ବୁଝିଲେ? ଯଦି ମୁଇଁ 1 କେ ନେଇଥିତି, ଇନେ 7 ନି ଦେଇ, ଇ ସଂଖ୍ୟା ରେଖାରେ 7 ନି ଦେଇ, ତ ସେଥିର୍ ଲାଗି ଇନେ ଆମେ ବନେଇ ନି ପାରୁ। ଯଦି ଦେଇଥିତା ବେଲେ ଆମେ ସିଓର ବନେଇଥିତା, ହେନ୍ତା 8 ବି ଦେଇଥିତା ବେଲେ ଏଟା ତ ଗୁଟେ ହେଇଥିତା, ୟୁନିଟ୍ ହେଇଥିତା। ତ ସେଥିର୍ ଲାଗି ଆମେ ପାର୍ଥକ୍ୟ ଇ ସଂଖ୍ୟା ରେଖାରେ ଆମେ ତିନଟା ଯୋଡ଼ା ପାଏମା। କ୍ୱେଶ୍ଚନ ନମ୍ବର ଜ କାଣା କହୁଛେ? -3 ଓ +2 ମଧ୍ୟରେ ପାର୍ଥକ୍ୟ କେତେ ବୋଲଛେ। ଦେଖୁନ୍, -3 କେନେ ଅଛେ? ଇନେ ଅଛେ। ଆର୍ +2 କେନେ ଅଛେ? ଇନେ ଅଛେ। ଇମାନଙ୍କର ଭିତରେ ପାର୍ଥକ୍ୟ କେତେ ଅଛେ ଆମକେ ଦେଖବାର ଅଛେ। କେତେ ପାର୍ଥକ୍ୟ? 1, 2, 3, 4, 5। 5 ଏକକ ପାର୍ଥକ୍ୟ ଅଛେ। ବେଲେ ଇନେ ଜ ନମ୍ବରରେ ପାର୍ଥକ୍ୟ କେତେ? 5। ଇନେ ଦେଖମା ଝ ନମ୍ବର। ଝ ନମ୍ବର କାଣା କହୁଛେ? ସଂଖ୍ୟା ରେଖା ଉପରେ -4 ଠାରୁ +3 ପର୍ଯ୍ୟନ୍ତ ଥିବା ଏକକ ସଂଖ୍ୟା କେତେ? ଦେଖୁନ୍, ଇନେ -4 ବୋଲଛେ, ବେଲେ ଇନର କଥା କହୁଛେ ଇଟା। -4 ଆଉ +3 ଇଟା। ତ ଏମାନଙ୍କର କେତେଟା ଏକକର ପାର୍ଥକ୍ୟ ଅଛେ ବୋଲି ଆମକେ ଜଣାବାର ଅଛେ, ବେଲେ କେତେ ଏକକ ସଂଖ୍ୟା ଅଛେ। ଇନୁ 1, 2, 3, 4, 5, 6, 7। କେତେ ଏକକ ପାଇଲେ? -4 ରୁ +3 କେ 7 ଏକକ ପାଇଲେ। ତ ଇନେ ହେଇଯିବା ଆନ୍ସର 7। ହେନ୍ତା 9 ନମ୍ବର ଦେଖମା। 9 ନମ୍ବର କହୁଛେ, ସଂଖ୍ୟା ରେଖା ଉପରେ +4 ଠାରୁ -3 ପର୍ଯ୍ୟନ୍ତ ଥିବା ଏକକ ସଂଖ୍ୟା କେତେ ବୋଲଛେ। ଇନେ କାଣା କହିଛେ, ଟିକେ ଉଲ୍ଟା। ଇନେ +4 ରୁ ଆରମ୍ଭ କର ବୋଲଛେ, ଆଉ -3 ଠାନେ ଇନେ ରଖ ବୋଲଛେ। ତ ଏମାନଙ୍କର ଏକକ ସଂଖ୍ୟା କେତେ ଦେଖମା। ଇନୁ ଆରମ୍ଭ କରମା, 1, 2, 3, 4, 5, 6, 7। ତ ଇନେ ବି 7 ଏକା ହେଲା। ତ ଇନେ -4 ରୁ ଯଦି +3 କେ ନେମା, କେତେ ଏକକ ସଂଖ୍ୟା ଅଛେ ବେଲେ ସାତଟା, ଆଉ +4 ରୁ -3 କେ ନେମା ବେଲେ ବି ହେ ଏକକ ସଂଖ୍ୟା 7 ଏକା ହେଇଯିବା। କ୍ୱେଶ୍ଚନ ନମ୍ବର 2 କାଣା କହୁଛେ ଦେଖମା। ଦେଖୁନ୍, ନିମ୍ନ ପ୍ରଶ୍ନ ଗୁଡ଼ିକର ଉତ୍ତର ଦିଅ ବୋଲିଛେ। କ ନମ୍ବରରେ କହିଛେ, +5 ଓ +8 ର ଯୋଗଫଲ ନିର୍ଣ୍ଣୟ କର ବୋଲିଛେ। ଆମକେ ଯୋଗଫଲ ନିର୍ଣ୍ଣୟ କରବାର ଅଛେ, ବେଲେ ଆମେ ଇଟାକେ ଯୋଗ କରମୁ, ଇଟାକେ ସବକେ। ତ ଯେତେବେଲେ ସମାନ ସମାନ ଯଦି ଚିହ୍ନ ଅଛେ, ଯେନ୍ତା କି ଇନେ ବି ପ୍ଲସ୍ ଅଛେ, ଇନେ ବି ପ୍ଲସ୍ ଅଛେ, ତ ଯୋଗ କରବାରଟା ଆସାନ ହେ। 8 ଆର୍ 5 13 ହେଇଯିବା, ଆର୍ ଯେନ୍ ସାଇନ୍ ଅଛେ ସେଟା ଏକା ରହେବା। ତ +13 ଯାହା, ସାଧା ଆମେ 13 ଲେଖଲେ ବି ତାହା। ତ 5 ଆର୍ 8 ର ଯୋଗଫଲ କେତେ ହେଇଯିବା? 13 ହେଇଯିବା। ଖ ନମ୍ବର ଏନ୍ତା ଦେଖମା, -3 ଓ +8, ଇତାର ଯୋଗଫଲ କର ବୋଲଛେ, ଇତାକେ ଆମକେ ଯୋଗ କରବାର ଅଛେ। ଦେଖୁନ୍, ଯେତେବେଲେ ଚିହ୍ନଟା ଅସମାନ ହେଇଯିବା, ସେତେବେଲେ କାଁ କରବେ? ବଡ଼ ସଂଖ୍ୟାରୁ ଛୋଟ ସଂଖ୍ୟା କାଟିଦେବେ। 8 ରୁ ଯେତେବେଲେ 3 କାଟବେ, କେତେ ହେବା? 5 ହେବା। 8 ରୁ 3 କାଟଲେ 5 ହେବା। ଆର୍ ଯେନ୍ ସଂଖ୍ୟା ବଡ଼ ହେ, ସେତାର ଚିହ୍ନଟା ଲଗେଇଦେବେ। 8 ବଡ଼ ହେ 3 ରୁ, ସେଥିର୍ ଲାଗି ଇତାର ଚିହ୍ନ ରହିଯିବା। ତ +5 ହେଇଯିବା ଆମର ଆନ୍ସର। ଇତାର ଯୋଗଫଲ -3 +8 ର ଯୋଗଫଲ +5 ବାହାରିବା। ଏନେ ଦେଖମା ଗ ନମ୍ବର। -7 କେ ଆମକେ ଯୋଗଫଲ କରବାର ଅଛେ +5 ରେ। ଦେଖୁନ୍, ଇନେ ଚିହ୍ନାକେ ଛାଡୁନ୍, ସଂଖ୍ୟାକେ ଖାଲି ଦେଖୁନ୍। ଇନେ ଦେଖୁନ୍, ମାଇନସ୍ ଅଛେ, ଇନେ ପ୍ଲସ୍ ଅଛେ, ବେଲେ ଚିହ୍ନା ଅଲଗ ଅଲଗ ଅଛେ, ବେଲେ ଇତାକେ ବିଯୋଗ କରିଦେମା। 7 ରୁ ଆମେ 5 କେ କାଟିଦେମା, ଯେହେତୁ ଚିହ୍ନା ଅଲଗ ଅଲଗ ଅଛେ। 7ରୁ 5 ଗଲେ କେତେ ହେବା? 2 ହେବା। ବଡ଼ ସଂଖ୍ୟାରୁ ଛୋଟ ସଂଖ୍ୟା କାଟିଦେବେ। ଆର୍ ଯେନ୍ ସଂଖ୍ୟା ବଡ଼ ଅଛେ, ସେତାର ଚିହ୍ନ ଏକା ଆମକେ ସେନେ ଲେଖବାର ଅଛେ। ତ ଇନେ 7 ବଡ଼ ଅଛେ 5ରୁ, ସେଥିର୍ ଲାଗି ଆମେ ମାଇନସ୍ ଚିହ୍ନ ଲଗେଇଦେମା। ତ -2 ହେଇଯିବା ଆମର ଆନ୍ସର। ହେଲେ -7 ଆର୍ +5ର ଯୋଗଫଲ ହେଇଯିବା -2। ଘ ନମ୍ବର ହେନ୍ତା ଦେଖମା, -4, ଇତାର ସାଙ୍ଗେ ଆମକେ ଯୋଗ କରବାର ଅଛେ -7 କେ। ଦେଖୁନ୍, ଇନେ ଗୁଟେ ଧ୍ୟାନ ଦଉନ୍। ଯେତେବେଲେ ଆମେ ପହଲା ଦେଖନା ଯେ ଚିହ୍ନଟା ସମାନ ଥିଲେ ଡାଇରେକ୍ଟ 8 5 13 ମିଶେଇ ଦଉଥିଲା, ଆର୍ ସେ ଚିହ୍ନକେ ଲଗେଇ ଦଉଥିଲା। ହେନ୍ତା ଇନେ ବି ସେମ୍, ଇନେ ବି ମାଇନସ୍ ଅଛେ, ଇନେ ବି ମାଇନସ୍ ଅଛେ, ସେଥିର୍ଲାଗି 7 ଆର୍ 4 11 କରିଦେମା। ଆର୍ ଚିହ୍ନ କାଣା ଅଛେ? ସବକର ମାଇନସ୍ ଅଛେ, ସେଥିର୍ଲାଗି ଇନେ ମାଇନସ୍ ଲଗେଇଦେମା, ଆସାନ ଏ ବହୁତ। ଏଟା ଥିଲା ଘ ନମ୍ବର। ଆଗକେ ଆମେ ଦେଖମା, ଇନେ ଆଉ ବି ନମ୍ବର ଅଛେ। ତେଲ୍ ଦେଖୁନ୍ ଇନେ ୱ ନମ୍ବର। ୱ ନମ୍ବର କାଣା କହୁଛେ? +8ରୁ +3 ବିୟୋଗ କର ବୋଲଛେ। +8ରୁ +3 କେ ବିୟୋଗ କର ବୋଲଛେ। ବିୟୋଗ କର୍ମା। ଦେଖ, 8ରୁ ଯେତେବେଲେ ଆମେ 3 କାଟମା, କେତେ ହେବା? 5 ହେବା। ଆର୍ ଚିହ୍ନଟା କେନ୍ଟା ରହେବା? ପ୍ଲସ୍। କେନ୍ତା ରହେଲା? ଇନେ ଅଛେ +8, ଏଟାକେ 8 ଲେଖ, 8 ଲେଖିଲେ ବି ଚଲବା। ମାଇନସ୍ ଗୁଣନ ପ୍ଲସ୍ ହେଇକରି ମାଇନସ୍ ହେସି। ତ ଏଟା 3 ହେଲା, 8ରୁ 3 ଗଲେ 5। ଦେଖୁନ୍, ଏଟା ଗୁଟେ ଧ୍ୟାନ ଦିଅ, ଏଟା ହିସାବେ କରବେ, ହେଥିର୍ ଲାଗି ମୁଇଁ ଡାଇରେକ୍ଟ କରିଦେନି, 8ରୁ 3 କାଟଲେ 5, ଏଟାକେ ବିଯୋଗ କରବା ରୁ। ତାପରେ ଆସଲା ଚ ନମ୍ବର, +5ରୁ +7 ବିଯୋଗ କର। ଇନେ +5 ଦେଇଛେ, ଆର୍ ଇଟାକେ ବିଯୋଗ କରବାର ଅଛେ ଆମେ +7। +5ରୁ +7 ଆମକେ ବିଯୋଗ କରବାର ଅଛେ। ଦେଖୁନ୍, ବଡ଼ ସଂଖ୍ୟାରୁ ଛୋଟ ସଂଖ୍ୟା କାଟୁନ୍। 7ରୁ 5 ଗଲେ 2। ଇଟା କାଣା ହେଇଯିବା? ମାଇନସ୍ ଗୁଣନ ପ୍ଲସ୍ ହେଇକରି ମାଇନସ୍ ହେଇଯିବା। ତ ଇଟା -7। ତ ବଡ଼ ସଂଖ୍ୟା କିଏ ହେଇବା? 7। ତ 7ର ଚିହ୍ନ ରହେବା କିଏ? ମାଇନସ୍। ଦେଖୁନ୍, ଇନେ 7ର ଚିହ୍ନ ପ୍ଲସ୍ ଅଛେ, କିନ୍ତୁ ଇଟା ଯେତେବେଲେ ବନ୍ଧନୀରୁ ବାହାରିବା, ମାଇନସ୍ ଗୁଣନ ପ୍ଲସ୍ ହେଇକରି କାଣା ହେଇଯିବା? ମାଇନସ୍ ହେଇଯିବା। ଯେନ୍ତା ଇନେ ବାହାରଲା, ମାଇନସ୍ ଗୁଣନ ପ୍ଲସ୍ ହେଇକରି ମାଇନସ୍ ବାହାରଲା। ହେନ୍ତା ଇଟା ଭାବି ନଉନ୍, ଇଟା 5 ଲେଖିନି ମୁଇଁ। ମାଇନସ୍ ଗୁଣନ ପ୍ଲସ୍ ହେଇକରି କାଣା ହେଇଯିବା? ମାଇନସ୍। ତ ଦେଖୁନ୍, 7ରୁ 5 ଗଲେ 2, ଆର୍ କେନ୍ ସଂଖ୍ୟା ବଡ଼ ଯେ 7, ସେତାର ଚିହ୍ନ ଆଗରେ ଲାଗିଛେ ମାଇନସ୍, ସେଥିର୍ଲାଗି ଆମେ ଲଗେଇଦେନା ମାଇନସ୍। ତାପରେ ଦେଖୁନ୍ 6 ନମ୍ବର ଧ୍ୟାନ ଦେବେ। +7ରୁ +12 ବିଯୋଗ କର। +7ରୁ +12 ଆମକେ ବିଯୋଗ କରବାର ଅଛି। ବଡ଼ ସଂଖ୍ୟା କିଏ? 12। 12ରୁ 7 ଗଲେ 5। ଇଟା କାଣା ହେବା? ମାଇନସ୍ ଗୁଣନ ପ୍ଲସ୍ ହେଇକରି ମାଇନସ୍ ହେଇଯିବା। ସେଥିର୍ଲାଗି ଆମକେ ଇନା ଚିହ୍ନଟା କାଣା ଲଗାବାର ଅଛି? ମାଇନସ୍। ବୁଝିପାରିଲେ? ବଡ଼ ସଂଖ୍ୟାରୁ ଛୋଟ ସଂଖ୍ୟାକେ ବିଯୋଗ କରବେ। 12ରୁ 7 ଗଲେ 5, ମାଇନସ୍ ଗୁଣନ ପ୍ଲସ୍ ହେଇକରି ମାଇନସ୍ ହେସି, ସେଥିର୍ଲାଗି ଇନେ ବଡ଼ ସଂଖ୍ୟା 12 ଥିଲା, ସେ ତାର ଚିହ୍ନଟା ଇନେ ରହିଯିବା। ଇଟା 6 ନମ୍ବର ଥିଲା। ଏହା ଦେଖମା ଆମେ ଜ ନମ୍ବର। +5ରୁ +3 ବିଯୋଗ କର। +5ରୁ ଆମକେ +3 ବିଯୋଗ କରବାର ଅଛି। ଇଟା ତ ଆସାନ ହେଇଗଲା। 5ରୁ ଆମେ 3 ବିଯୋଗ କରିଦେମା। 5 ବେଲେ ଇଟା ଏନ୍ତା ରହେବା 5। ଆର୍ ମାଇନସ୍ ଗୁଣନ ପ୍ଲସ୍ ହେଇକରି ମାଇନସ୍। ଆର୍ 5ରୁ 3 ଗଲେ କାଣା ହେବା? 2 ହେବା। ଆର୍ 5 ବଡ଼ ହେ, ସେଥିର୍ଲାଗି ଚିହ୍ନ ପ୍ଲସ୍ ଲେଖିଦେଲେ ବି ଚଲବା, କିମ୍ବା ନି ଲେଖିଲେ ବି ଚଲବା। ଯଦି ସାଧା ଲେଖିଛନ୍ 2 ବେଲେ ବି ଚଲବା, ଆର୍ +2 ଲେଖିଛନ୍ ବଲି ସେହି କଥା ଏକା ନ, ହେ 2ର କଥା ଏକା କୁହାଯାଉଛି ନ। ଇଟା ଥିଲା ଜ ନମ୍ବର। ଝ ନମ୍ବରକେ ଧ୍ୟାନ ଦେବେ, -4ରୁ +8 ବିଯୋଗ। ଇହାଦେ -4ରୁ +8କେ ଆମେ ବିଯୋଗ କର୍ମା। ଇଟା କେନ୍ତା କର୍ମା, ଧ୍ୟାନ ଦଉନ୍। ଇଟା ଦେଖୁନ୍, ବନ୍ଧନୀ ଖୋଲିଲା -4, ମାଇନସ୍ ଗୁଣନ ପ୍ଲସ୍ କାଣା ହେବା? ମାଇନସ୍। ତ ଇନେ ଆନ୍ସର କାଣା ହେବା? ଦୁହି ଚିହ୍ନ ସମାନ ହେ, ତ ସେଥିର୍ଲାଗି ଯୋଗ କରିଦେମା, 8 ଆର୍ 4 12, ଇନେ -12 ହେଇଯିବା ଆମର୍ ଆନ୍ସର। ବୁଝିପାରିଲେ? ତ ଆମେ 8 ଆର୍ 4କେ ନି କାଟୁଁ, 8ରୁ 4 କାଟିଦେଲେ ବେଲେ ହେଲେ ଗଲା, ଭୁଲ ହେଇଯିବା। ତ ଇନେ ପହଲା ବନ୍ଧନୀ ଖୋଲିଲେ ମାଇନସ୍ ଗୁଣନ ପ୍ଲସ୍ ହେଇକରି ମାଇନସ୍ ହେଇଯିବା, ଆର୍ ଦୁହିଟା ଯଦି ସମାନ ଚିହ୍ନ ହେଲେ ବେଲେ ମିଶେଇ ଦେବେ, 8 4 12, ଆର୍ ଯେନ୍ ଚିହ୍ନ ଅଛେ ସେ ଚିହ୍ନକେ ରଖିଦେବେ। ତାପରେ ଆସିଗଲା ଞ୍ୟ ନମ୍ବର, -5ରୁ -4 ବିଯୋଗ, -5ରୁ -4 ବିଯୋଗ। ଇଟା ବି ଧ୍ୟାନ ଦେବେ, -5କେ -5, ମାଇନସ୍ ଗୁଣନ ମାଇନସ୍ ହେଇକରି କାଣା ହେସି? ପ୍ଲସ୍। ଚିହ୍ନ ଅଲଗ ଅଲଗ ହେଇଗଲେ କାଣା ହେଇଯିବା? କାଟବେ। 5ରୁ 4 ଗଲେ 1, କେନ୍ ସଂଖ୍ୟା ବଡ଼ ହେ? 5 ବଡ଼ ହେ, ସେଥିର୍ଲାଗି ସେ ତାର ଚିହ୍ନା ରହେବା। ଦେଖୁନ୍, ଏନେ ଗୁଟେ ଜିନିଷଟେ ଧ୍ୟାନ ଦେବେ, ଯଦି ଆମର ଚିହ୍ନାଟା ଯଦି ସମାନ ହଉଛେ ବଏଲେ କାଣା ହଉଛେ? ମିଶି ଯାଉଛେ। ଚିହ୍ନ ଯଦି ସମାନ ହେଇଛେ ବଏଲେ କାଣା? ମିଶି ଯାଉଛେ। ହେନ୍ତା ଇନେ ସେ ମାଇନସ୍ ବାଲା ବି ଆଉଥିଲା, ଏଇଟା ଗୁଟେ ଦେଖୁନ୍, ମାଇନସ୍ ବାଲା ଚିହ୍ନ, ଇନେ ବି ସମାନ ଥିଲା ଯେ ଚିହ୍ନଟା ସମାନ ଥିଲା, 7 4 11 ମିଶିଗଲା, 8 5 13 ମିଶିଗଲା। ଇନେ ବି ହେନ୍ତା ସେମ୍ ସମାନ ଚିହ୍ନ ହେଇଗଲା ଯେ ମିଶିଗଲା। କିନ୍ତୁ ଯେତେବେଲେ ଆମର ଚିହ୍ନଟା ଅସମାନ ହେଇଯିବା, ଅଲଗ ଅଲଗ, ଗୁଟେ ମାଇନସ୍ ଗୁଟେ ପ୍ଲସ୍ ହେଇଗଲା, କାଣା ହଉଛେ? ସେନେଟା ବିଯୋଗ ହେଇଯାଉଛେ, ବଏଲେ କାଟବାର ଆମକେ ପଡୁଛେ। 5ରୁ 4 ଗଲେ 1। ଆର୍ ଯେନ୍ ସଂଖ୍ୟା ବଡ଼ ଥିବା, ସେ ତାର ଚିହ୍ନଟା ଲଗେଇ। ତ ଏଇଟା ଥିଲା ନ୍ୟ ନମ୍ବର। ଇନା ଧ୍ୟାନ ଦେବେ ଟ ନମ୍ବରକେ। ଗୋଟିଏ ପୂର୍ଣ୍ଣ ସଂଖ୍ୟାରୁ ତା ଅପେକ୍ଷା ବଡ଼ ହୋଇଥିବା ପୂର୍ଣ୍ଣ ସଂଖ୍ୟାଟି ବିଯୋଗ କରିପାରିବା କି? ଗୋଟିଏ ପୂର୍ଣ୍ଣ ସଂଖ୍ୟା ଭାବିନୁ, ଜାଣା ବି ଗୁଟେ ଭାବିନୁ, ଭାବିନେନି ମୁଇଁ 8। ଇତାନୁ ବଡ଼ ପୂର୍ଣ୍ଣ ସଂଖ୍ୟାଟେ ଇତାନୁ ବିଯୋଗ କରିପାରମା କେଁ? ଯଦି 8ରୁ ମୁଇଁ ତାନୁ ବଡ଼ ସଂଖ୍ୟାଟେ ମାନେ ନେନି 15, ଇତାନୁ ଆମେ ବିଯୋଗ କରିପାରମା କେଁ? ଇହାଦେ ଆମେ ଶିଖୁଥିନା, ବିଲକୁଲ ବିଯୋଗ କରିପାରମା। 15ରୁ 8 ଗଲେ କେତେ ହେବା? 7। କିନ୍ତୁ ବଡ଼ ସଂଖ୍ୟା କିଏ? 15 ହେ, ସେ ତାର ଚିହ୍ନ ରହିଯିବା ମାଇନସ୍। କାଏଁ ଯେ ଆମେ କରିପାରନା? ଯେହେତୁ ପୂର୍ଣ୍ଣ ସଂଖ୍ୟା କ୍ଷେତ୍ରରେ ଶୂନ ବି ଅଛେ, ଇଆଡ଼େ ଧନାତ୍ମକ ସଂଖ୍ୟା ଅଛନ୍, ଆର୍ ଇଆଡ଼େ ଯାହା ବି ଅଛନ୍ ସବୁ ଋଣାତ୍ମକ ସଂଖ୍ୟା, ଯେନ୍ଟା କି ଇଟା ଋଣାତ୍ମକ ସଂଖ୍ୟାରେ ଯିବା। ତ ପୂର୍ଣ୍ଣ ସଂଖ୍ୟା କ୍ଷେତ୍ରରେ ଇଟା ସମ୍ଭବ ହେଇପାରବା, କିନ୍ତୁ ଗଣନ ସଂଖ୍ୟା କ୍ଷେତ୍ରରେ ସମ୍ଭବ ନି ହେଇପାରଥିତା। କାଏଁ କି ସେଟା ଆମେ ନି ଜାନିଥାଇ ଯେ ଋଣାତ୍ମକ ସଂଖ୍ୟା ବି ଥିସି ବୋଲି। ପୂର୍ଣ୍ଣ ସଂଖ୍ୟାରେ ଆମେ ଜାନନା ଯେ ଋଣାତ୍ମକ ସଂଖ୍ୟା ବି ଅଛନ୍ ବୋଲି। ସେଥିର୍ ଲାଗି ଗୋଟିଏ ପୂର୍ଣ୍ଣ ସଂଖ୍ୟାରୁ ଆମେ ତାରନୁ ବଡ଼ ସଂଖ୍ୟାକେ ବି ଆମେ ବିଯୋଗ କରି ପାରମା। ତ ଇଥରର ଆନ୍ସର କାଣା ହେବା ଟ ନମ୍ବରର? ହଁ, ଇଟା ଗୁଟେ ମୁଇଁ ଉଦାହରଣ ଆପଣମାନକେ ଦେଇଦେନି ଭଲସେ ବୁଝବେ ବୋଲିକରି। ତ ଏନେ କହିଥିଲା ଗୋଟିଏ ପୂର୍ଣ୍ଣ ସଂଖ୍ୟାରୁ ତା ଅପେକ୍ଷା ବଡ଼ ସଂଖ୍ୟା, ଇଟା ଗୁଟେ ପୂର୍ଣ୍ଣ ସଂଖ୍ୟା, ତାର ବଡ଼ ସଂଖ୍ୟାକେ ଆମେ ବିଯୋଗ କରିପାରମା କେଁ? ବିଲକୁଲ ଆମେ କରିପାରମା। ତ ଉତ୍ତର ହେଇଯିବା ଆମର ହଁ। ଆର୍ ଉଦାହରଣ ଲାଗି ଇଟା। ତାପରେ ଦେଖମା ଠ ନମ୍ବର। 0ରୁ +8 ବିଯୋଗ କରିପାରିବା କି? ଯଦି ପାରିବା, ତେବେ ଉତ୍ତର କେତେ ହେବ? 0ରୁ +8କେ ଆମେ ବିଯୋଗ କରିପାରମା କେଁ ବୋଲଛି। ଯଦି କରିପାରମା ବଏଲେ ଉତ୍ତର କେତେ ହେବା? ଦେଖୁନ୍, 0ରୁ ଆମେ +8କେ ବିଯୋଗ କରମା ବଏଲେ ତାର ଅର୍ଥ କାଣା? 0 ମାଇନସ୍ ଗୁଣନ ପ୍ଲସ୍ ମାଇନସ୍, ତ ତାର ଅର୍ଥ ଆମେ 0ରୁ ଯାହା ବି କାଟମା, ସେଇ ସଂଖ୍ୟା ଏକା ବାହାରିବା। ତ 0ରୁ -8 କାଟୁଛୁ ବଏଲେ ଆମେ -8 ଏକା ବାହାରିବା। ତ ଉତ୍ତର ହେଇଯିବା କାଣା ଆମର? -8। ତାପରେ ଦେଖୁନ୍ ଡ ନମ୍ବର। ଡ ନମ୍ବର କହୁଛେ, +8 ସହ -3 ଯୋଗ କରିବା ଯାହା, +8 ସହିତ -3 ଯୋଗ କରିବା ଯାହା, ତାର ସହିତ ଆର୍ କାଣା? ଏନେ କହିଛେ, +8ରୁ କେଉଁ ସଂଖ୍ୟା ବିଯୋଗ କରିବା ତାହା ବୋଲଛେ। +8 ସହିତ ଯଦି ଆମେ -3 ଯୋଗ କରୁଛୁଁ ଯାହା, +8ରୁ କେତେ ବିଯୋଗ କରିବା ତାହା ବୋଲଛେ। ଇଟା ମାଇନସ୍ ଅଛେ ବଏଲେ ହେନ ଆମକେ ପ୍ଲସ୍ କରିଦେମା, +3 ଯୋଗ କରିବା ତାହା ହେବା। +8 ଥି ଆମେ -3 ଯୋଗ କର୍ମା ଯାହା ହେବା, +8ରେ ମାଇନସ୍ +3 ଯୋଗ କର୍ମା ତାହା ଏକା ହେବା। ତ ବିଯୋଗ କର୍ମା ତାହା ଏକା ହେବା। ତ ଦେଖୁନ୍, ଇନେ ବି 8ରୁ 3 ଗଲେ 5 ହେବା, ଆର୍ ଇନେ ବି 8ରୁ 3 ଗଲେ 5 ଏକା ହେବା। ତ ସେମ୍ ଆନ୍ସର ହେଇଯିବା। ତ ଏଟା ଥିଲା ଡ ଗଲା, ତାପରେ ଅଛେ ଢ। ଢ ନମ୍ବର ଯେନ୍ଟା କି ଲାଷ୍ଟ ହେ। -3ରୁ -4 ବିଯୋଗ କରିବା ଯାହା, -3ରୁ -4 ବିଯୋଗ କରିବା ଯାହା, -3 ସହ କେତେ ଯୋଗ କରିବା ତାହା। ଦେଖ, -3ରୁ -4 ବିଯୋଗ କରବା ଯାହା ଏ, -3 ଥିନ୍ କେତେ ଯୋଗ କର୍ମା ତାହା ବୋଲିଛେ। ତ ଏନେ କେତେ ଯୋଗ କର୍ମା ଆମେ? +4 ଯୋଗ କର୍ମା ତାହା। ତାର ଉଲ୍ଟା ଏକା, ଇନେ -3 ଯୋଗ କଲେ ବଏଲେ ଇନେ ଉଲ୍ଟା ତାର +3 ବିଯୋଗ କରବେ। ସେମ୍ ଏନ୍ତା, ଇନେ -4 ବିଯୋଗ କରୁଛନ୍ ବଏଲେ ଇନେ +4 ଯୋଗ କରବେ। କେନ୍ତା? -3କେ -3, ମାଇନସ୍ ଗୁଣନ ମାଇନସ୍ ପ୍ଲସ୍, ତ 4ରୁ 3 ଗଲେ 1 ହେଇଥିତା। ଏଟା -3, ପ୍ଲସ୍ ଇଣ୍ଟୁ ପ୍ଲସ୍ କାଣା ହେଇଯିବା? ପ୍ଲସ୍। 4ରୁ 3 ଗଲେ ଇନେ ବି 1 ଏକା ହେବା। ତ ଆପଣମାନେ ବୁଝିପାରିଲେ, ଏଇଟା ଥିଲା ଆମର ବେସିକ୍। ଆମେ ଅଭ୍ୟାସ କାର୍ଯ୍ୟକେ ନି ଯିବାର ତେଲ୍ ଅଭ୍ୟାସ କାର୍ଯ୍ୟ ଆମେ ଆରମ୍ଭ କର୍ମା। ଯଦି ଆପଣମାନକେ ଆମର ସଲ୍ୟୁସନ୍ କରବାର ତରିକା ଭଲ୍ ଲାଗୁଛେ, ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ କରବା ବିଲକୁଲ ନି ଭୁଲବେ।